ଆମେ ଯିମା କୁଲୁ ବାହାଲ, ସେନ ପରେ ବେଲଗଛନୁ ପାଏନ୍ ଝରୁଛେ, ଚାଲ ଦେଖମା। ଜୁହାର ଆଜ୍ଞା, ଇଟା ଆମେ ଗ୍ୟାସ୍ ପାର୍ ହେଇଛୁ। ଗ୍ୟାସ୍ ନୁ ଡେଗି କରି କୁଚିପାଲି ଯିମୁ, କୁଚିପାଲି ମେଲଛାମୁଡ଼ା, ଆଉ ଟିକେ ଦୂର ଅଛେ କୁଲୁବାହାଲ। ତ ଯୋଉ ଆମେ ଯିମା କୁଲୁବାହାଲ ଇଟା। ଇଟା ଆମେ ମେଲଛାମୁଡ଼ା ପହଞ୍ଚିଛୁ ଇଟା। ଏ ଦେଖ, ବୋର୍ଡ ଅଛେ ଇଟା କୁଲୁବାହାଲ, ଲୋକମାନେ ବୁଝୁଛନ୍ ଇଟା। ଦେଖ, ଇଟା ଆମେ ଯିମା କୁଲୁବାହାଲ ଭିତରକେ। ଚାଲ ଯିମା ଇଟା। ଟିକେ ଦୂର ଅଛେ ଆଜ୍ଞା ମାନେ, ଇହାଦେ ଆମେ ପହଞ୍ଚି ଯିମା କୁଲୁବାହାଲ। ତ ଦେଖୁନ୍ ଆଜ୍ଞା, ଇଟା ଆମେ ସେ ଜାଗାକେ ପହଞ୍ଚିଲୁ ନା। ଆଉ ଇ ଜାଗା ଇନ 1 କି 1.5 କିଲୋମିଟର ଅଛି। ତାପରେ ଯିମା ଆମେ ଚାଲତେ ଚାଲତେ ଲାଗୁଛେ ଜାଗାକେ। ତାପରେ ଯିମା ଚାଲତେ ଇଟା। ଚାଲୁନ୍ ଯିମା। ଦେଖୁନ୍ ଆଜ୍ଞା, ନଲିଆ ଟାଇପ୍ ର ଜୁସ୍ ଇଟା ଗୁଟେ। ଲାଲ ଲାଲ ଟାଇପ୍ ବୁଲି ବୁଲି ବାଟରେ ନା ଯାଇ। ଦେଖ, ଇଟା ଫେର୍ ଲାଲଟା ଅଛେ ଇଟା। ଇଆଡ଼େ କେବେ ଲାଗୁଛେ ରାସ୍ତା। ଏଟା ବହୁତ ଲୋକ ଆସୁଛନ୍। ଏଟା ବାଟ କିନା ବୋଲେ ଚିହ୍ନା ଯାଇଛେ। ପ୍ରାକୃତିକ ପରିବେଶରେ ଭରା ହେଇଛି ପୁରା ଜାଗାଟା। ପାର୍ ହେଇଯାଉଛନ୍ ଏଇଟା, ନଲିଆ। ଆମେ ଆଜି ଆଗକେ ଯିମା, ଏଇଟା ଯାଇଛୁ ଆଗକେ। ପିଲାମାନେ ଆସିଲେ ଏଇଟା। ଆପଣ କେନ୍ ଗାଁ? ବରପଦା। କେନ୍ ଯାଇଛନ୍ ଏଇଟା? ଏଇଟା ଯାତ୍ରା ଦେଖି ଯାଉଛୁଁ ମହାଦେବକେ। ହଁ। ହଁ। ମହାଦେବ ନ ଏଟା ସବୁ ଝରନ୍ ଫରନ୍ ଫୁଟିଛେ, ମହାଦେବ ଫୁଟିଛନ୍। ହଁ। ମାଲି ଗୁଟେ ବି ସେଟା ବାହାରିଛେ, ସେଟା ପିନ୍ଧେଇଛନ୍। ହଁ। ହଁ, ବହୁତ ସୁବିଧା କରିଛନ୍। ହଁ, ହଁ। ଇଟା ହୋ, ଅବଧୂତ ମେହେର। ଇ ଜାଗାରେ ସବୁ ବହୁତ ଲୋକ ଆସୁଛନ୍, ଆପଣଙ୍କୁ କେନ୍ତା ଲାଗୁଛେ ଆସିକି? ମତେ ବହୁତ ବଢ଼ିଆ ଲାଗୁଛେ। ହଁ, ଇ ଜାଗାରେ ବହୁତ ବଢ଼ିଆ। ହଁ। ଯିବାର ଆବାର ଜାଗା ବି ସୁବିଧା କରିନଉଛେ ଏଇଟା। ହଁ। ବହୁତ ସୁବିଧା ଦେଖବ ନା ଏମିତି। ହଁ। ପାନି ବି ଝରୁଛେ, ଏନ୍ତା ଉପରକେ ରଖିନେବା ବେଲେ ମୁଁ ଭିଜି ଯାଏସି। ହଁ। ହଁ। ପାହାଡ଼ ଆଉ ଟିକେ ଦୂର ଅଛି, ଚାଲ ଆମେ ଯିମା। ଆଜ୍ଞା, ଆସିଗଲା। ଜାଗାଟା କେନ୍ତା ହେଲା? କେନ୍ତା ପାଇଲେ ଇଟା? ଇଟା ଦୁଇଟା ପିଲା ବୁଲି ଯାଇଥିଲେ। ହଁ। ଯେ ଏନେ ଗୋଟେ ନାଗ ସାପଟେ ଦେଖିଲେ। ହଁ। ଦେଖିଲେ ବେଲେ ଥାନୁ ଫେର୍ ଖଣ୍ଡେ ଦୂର ପଲେଇ ଗଲେ, ଫେର୍ ଗୋଟେ ନାଗ ସାପ ଦେଖିଲେ। ହଁ। ଫିରଲା ବେଲେ କାଣା ହେଲା ସେମାନେ? ହଁ। ଦେଖିଲେ ନାଗ ସାପ ଏନେ ଅଛି। ହଁ। ଗଛ ତଲେ ଠିଆ ହେଲେ। ଗଛ ତଲେ ଠିଆ ହେଲେ ଯେତେବେଲେକେ, ହଁ, ସେ ପାନି ଟିକେ ଟିକେ ପଡ଼ଲା। ହଁ। ଯେ ଇଟା ନିଶ୍ଚୟ ମହାଦେବ ଅଛନ୍ ବୋଲି ସେମାନେ ଗୁଟେ ଭରସା କଲେ। ହଁ। ଆରୁ ଗାଁ ଲୋକ୍ ଆସିକରି ଏନେ ଜାକ୍ ଜମକ୍ କଲେ। ଏତାର୍ ନାଁ ହଉଛେ ଲୁହୁରା ଖୋଲ। ହଁ। ହଁ, ବେଲ୍ ଗଛେ ପାନି ଝରୁଛି, ଝର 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 ଝରୁଛି। ସମସ୍ତେ ଦେଖି ପାରବାର୍ ଲାଗି ତାର୍ ମାନେ କରା ହଉଛି ବି। ଆର୍ ପଡୁଛି ବି ପାନି ଜୋରରେ। କେନ ପଡୁଛେ? କେନ? ହେନୁ ଆଏ, ଗଛ ନାଇଁ। ପାନି ପଡୁଛେ ଏଟା। ଇ ଗଛ ନାଇଁ। ଯା, ଯା, ଯା। ହଁ, ହଁ, ପଡୁଛେ। ନି ପଡବା। ପଡୁଛେ। ଦେଖିଲୁ ପ୍ରମାଣ। ପ୍ରମାଣ। ଆଉ ପୁରା ପ୍ରମାଣ ହେ। ଦେଖ, ହେରେ ପଡୁଛେ। ଇଟା ଦିଶୁଛେ, ଇଆଡ଼େ ପୁରା ପଡୁଛେ ଇଟା। ଏ ଦେଖ। କେତେ ବୁନ୍ଦା ଏକ ପଡଲାନ। ନାଇଁ, ଅହର ପଡୁଛେ ଦେଖ। ହଁ ତ। ହେଁ? ଇ ଗଛେ ତ ହେ ଗଛ ନି, ଛାଆ ଛଟା ବି ହେଇନି। ଯେ ସେଥିର୍ ତ ସେନ ପଡବା। ଇଦିଟା ତ ଇନ ପଡୁଛେ ଦେଖ, ଇଦି ଜହ ପଡୁଛେ କି ଦେଖ। ହେଁ? ଦେଖ, ଦେଖ। ଇନକେ ଠିଆ ଦେଖ। ଦେଖିଲି, ମୁହଁ ପଡୁଛେ ଯେ। ଦିଶୁଛେ। ଆରେ ପଡୁଛେ କି ଦେଖ। ହଁ, ଦେଖୁଛେ। ପ୍ରମାଣ ସବେ। ଇଟା ସେ ଗଜା ଆଜ୍ଞା, ଦେଖ ତ ପାଏନ୍ ପଡୁଛେ ଉପରୁ, ଭଲ୍ କି ଦେଖଲା ଯେ ଜନା ପଡବା। ଗଛେ ତ ପାଏନ୍ ପଡୁଛେ, ହଁ। ଅଲଗା ଦେଖି ଦେଖୁଁ। ହଁ, ଅଲଗା ଗଛେ ତୁମେ ଦେଖି ନେବେ। ହଁ। ଅଲଗା ଗଛେ ନ ପଡୁଛେ କି ନି ପଡବାର୍ ଯେ ଦେଖି ନେମା ଟିକେ। ହଁ। ଆର୍ ତେକର ଫେର୍ ହେନ୍ତା। ହଁ, ସଲ୍ କରିଦେଲେ। ଇ ଗଛେ ତ ପାଏନ୍ ନି ପଡବା। ଇ ଗଛେ ପାଏନ୍ ନି ପଡବା, କର୍ଲା, ଧଉରା, ଭେରୁ, ସେନା ଦିନ ତ ପାଏନ୍ ନି ପଡବା। ହଁ। ବେଲ୍ ଗଛେ ପଡୁଛେ। ଦେଖ, କେନ ପଡୁଛେ ହେନା? ହଁ। ନି ପଡବାର୍ ନି? ଦେଖ, ପଡୁଛେ, ଦେଖ ତ ଛାଡ଼। ହଁ? ପାଏନ୍ ତ ନି ପଡବା। ନି ପଡବା। ବେଲେ ସତ୍ ଅଛେ। ସତ୍ ହେ। ଯାଉଁ, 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 ଯାଉଁ। ହେ ଗଛ୍ ନିକେ ଯାଉଁ, ବେଲ୍ ଗଛ୍ ନିକେ ଯାଉଁ। ଦେଖ। ବେଲ୍ ଗଛ୍ ନ ପଛେ ପଡୁଛେ, ଧଉରା, କର୍ଲା, ଇଆ ସେନା ନନ୍ ତ ନି ପଡବା।